ଆଜି ହେଲା ହୋଲି, ସମସ୍ତଙ୍କୁ ହେପି ହୋଲି। ଆମେ ଇଟା ମୁଇଁ ଆଉ ସ୍ୱାତି ଇଟା ସକାଲୁ ବାହାରି ଗଲୁନ ଆମେ ଆମର୍ ଗାଁ ଯିବାର୍‌କେ। ଆମେ ବହୁତ ଦିନ ପରେ ଇଟା ଯିମୁ ବୋଲି ଭାବିଥିନୁ, ଆଉ ଫାଇନାଲି ଆଜି ଯାଉଛୁ ଆମର୍ ଗାଁକେ। ଯେନ୍ଟା କି କିଛି ସମୟ ପରେ ସଫର ପଲେ ତ ଜାନିଥିବ, ସ୍ୱାତି ଶୁଇସନ୍ ଟ୍ରାଭେଲିଂ ଟାଇମ୍‌ରେ, ଆଉ ସେ ଶୁଇ ବି ଗଲେନ, ଆଉ ମୁଇଁ ଡ୍ରାଇଭ୍ କରୁଛେଁ ଆରାମସେ। ତାପରେ କିଛି ସମୟ ପରେ ଉଠଲେ ସ୍ୱାତି, ଆଉ ଆମେ ଇଟା ଆମର୍ ମହାନଦୀ ଯେନ୍ ଅଛେ ଆଇବି ବ୍ରିଜ୍, ସେନ ହିଁ ଆମେ ଅଟକିନୁ ଆଉ ଟିକେ ସେଲଫି ଫେଲଫି ହେଇଗଲୁ। ତାରପରେ ଥର୍ମାଲ ପାସ୍‌କେ ହେଇଥିନୁ, ଇ ଛୁଆମାନେ ମିଲଲେ ଆମର୍ କି ଇଟା ହୋଲି ମଖାବାର୍ ଲାଗି। ହୋଲି ମଖାଲେ ଆମକେ ଟିକେ ଟିକେ, ଆମେ ମାଖି ବି ଦେଲୁ। ତାପରେ ଇନୁ ବାହାରି ଗଲୁ ସିଧା ଆମର୍ ଗାଁକେ। ଆମର୍ ଗାଁକେ ଯେତେବେଲେ ପହଞ୍ଚିଲୁ, ଇନୁ ଆମର୍ ଛୁଆ ଗୁରା, ଆମର୍ ପଡ଼ାର ଛୁଆମାନେ ଆମକେ ପହଲା ଛେକଲେ, ଆଉ ଆମକେ ଚିହ୍ନି ନି ପାରୁଥିଲେ କିଏ ଆସିଛନ୍ ବୋଲି। ପହଲା ତ ଡରି ହିଁ ଗଲେ ସେମାନେ। ତାପରେ କିଛି ସମୟ ପରେ ସେମାନେ ଇଏ କଲେ, ରଙ୍ଗ ଫଙ୍ଗ ଟିକେ ଟିକେ ମଖାଲେ, ତାପରେ ଖୁସି ହେଇଗଲେ। ତାପରେ ପହଞ୍ଚି ଗଲୁ ଫେର୍ ଆମର୍ ଘରକେ। ତ ଘରକେ ପହଞ୍ଚିଲା ପରେ ତ ସମସ୍ତେ ହେଲେ ଖୁସି। ଆଉ ଘରକେ ଆମେ ଉତରିଲା ପରେ ଆମର୍ ଛୁଆମାନେ, ଯେନ୍ତା କି ମୋର୍ ପୁତୁରା ମାନେ, ଦେଖ କେନ୍ତା ରଙ୍ଗ ଗାଲେ ମଖାବ ହେଁ? ଇନେ, ଇନେ ମଖ। ହେପି ହୋଲି। ଧର, ଧର, ଧର। ଝାକା ଦେ, ଝାକା ଦେ, ଝାକା ଦେ। ହେପି ହୋଲି। ଝାକା ଦେ। ହଁ, ହଁ, ହେଲା, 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 ଖୁସ୍ ତ, ଖୁସ୍ ତ। ହେପି ହୋଲି, ନମସ୍କାର। ଖୁସ୍ ରହ। ହେପି ହୋଲି। ହେପି ହୋଲି। ଘର ପୁରା କାଦୁ। ତ ପଡ଼ାର ସମସ୍ତେ ରଙ୍ଗ ବୋଲି ବୋଲି ମଖଉଥିଲେ, ଆମର୍ ଘରକେ ବି ଆସିଥିଲେ ପ୍ରାୟ ସମସ୍ତେ। ତାପରେ ଏଇଠି ମୋର୍ ମା ଆଉ ମୋର୍ କାକି ଏଇଟା ଅଛନ୍, ଆଉ ସେମାନେ ବି ରଙ୍ଗ ମଖା ମଖି ହେଲେ, ତାପରେ ଆମେ ବି ମଖେଇଦେଲୁ। ତାପରେ ଛୁଆମାନକେ ଟୁ, ଥ୍ରୀ। ତାରପରେ ଆମେ ବି ହୋଲି ହୋଲା ଖେଲି ସାରିଥିଲୁ ନ, ଆଉ ସ୍ୱାତି ସାଙ୍ଗେ କଥା ହଉଥିଲି। ଏଇ ଭିଡିଓଟା ଏତ୍କି ଥିଲା, ଯଦି ଭଲ ଲାଗେ ତ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିବେ ନା ଭୁଲ।